ଭାଇନା ବି ଖାଲି କିନ୍ଦରି ଦେଖ, ସାପ ଆଜ୍ଞା। ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜି ଦେଖି ପାରବ ଫୁଲ୍ ଟୁ ପାଏନ୍ରେ ଚାଲୁଛେଁ, କାଏଁ ହେଲା କି ଆଜି ମୁଇଁ ଯାଉଛେଁ ଗୁଡ଼େଶ୍ୱର ବାବା ନିକେ, ଆଜି ଜଲସେ ହେଲା। ତ ହେ ଜିନିଷଟା ମୁଇଁ ଦେଖେଇ ନାଇଁ ପାରନି, କାଏଁ ଯେ ହେତେବେଲେ ମୁଇଁ ମୋବାଇଲ୍ ନାଇଁ ଥାଇ ଜଲସେ ହେଲା ବୋଲି। ତ ଜଲସେ ମାନେ ଭୋଲେ ବାବାକେ ପାଏନ୍ରେ ପୁରା ଡୁବାସନ୍, ସେଟା ମୁଇଁ ଫାର୍ଷ୍ଟ ଟାଇମ୍ କଲି ଆଜି, ବହୁତ ଭଲ୍ ଲାଗଲା। ତ ଇଟା ଏଇ ଯେନ୍ ଗୁଡ଼େଶ୍ୱର ଆଛେନ୍ ଜଷ୍ଟ, 40ଟା ଗେଟ୍ ଖୁଲିଥିଲା ଆଜିକା, ଲେକିନ୍ 40ଟା ଗେଟ୍ ବନ୍ଦ କଲାନ ଲାଗୁଛେ। 40ଟା ଭିତରୁ ଦୁଇ ତିନିଟା ବନ୍ଦ କଲା ବାଗି ଲାଗୁଛେ, କାଏଁ ହେଲା କି ଦେଖି ପାରବ ଇଟା ପୁରା ପେକାପେକ୍ ଥିଲା ଇଟା ଯେତେ ଦିଶୁଛେ, ଲେକିନ୍ ଆଛେନ୍ ଇଟା ଟିକେ କମଲାନ ବୋଲେ ପାଏନ୍ ଦୁଇ ତିନିଟା ଗେଟ୍ ବନ୍ଦ କରିଛେ ବାଗି ଲାଗୁଛେ ଇହାଦେ। ଆମର୍ ହନୁ ବାବା, ହନୁମାନ ବାବା ବି ତାକର୍ ମନ୍ଦିର୍ ବି ବୁଡ଼ିଥିଲା, ସୋ ଆଛେନ୍ ଟିକେ କମିଛେ ପାନି। ଆର୍ ଇନୁ ଡଙ୍ଗା ଚାଲୁଥିଲା ଇହାଦେ, ହିଆଡ଼ୁ ଯେନ୍ତା ଆସୁଛନ୍ ଲୋକ୍ ବାକ୍ ମାନେ, ହିଆଡ଼ୁ ଏନ୍ତା ଡଙ୍ଗା ଚାଲୁଥିଲା। ତ ଇଟା ଦେଖିପାରବ, ଇଠି କହେସନ୍ ଆମର୍ ଜଲସେଇ ବୋଲି କହେସନ୍, ତ ହେତେ ତ ନାଇଁ ଜାନି, ବାକି ଜଲସେଇ ବୋଲି କହେସନ୍। ତ ଆମର୍ ଭୋଲେ ବାବାକେ ପାନିରେ ବୁଡ଼ାସନ୍, ନଦୀନୁ ପାଏନ୍ ଦୁଘରେଇ ଦୁଘରେଇ ଗରିଆ ବାଲ୍ଟି ଯେତେରେ ଯାହା ଯିଏ ଯେନ୍ତି ଗରେଇ ପାରଲା, ଏନ୍ତା ବୁଡ଼ାସନ୍ ପୁରା। ତ ଦେଖିପାରବ। ତ ଇଟା ଆମେ ଯାଉଛୁଁ ଆଛେନ୍ ବୁର୍ଲାର ମିନାର, ନାଁ ତ ଭୁଲିଛେଁ, ନେହେରୁ କି ଗାନ୍ଧୀ ମିନାର ଯେ ଭୁଲିଛେଁ ନା। ତ 40ଟା ଗେଟ୍ ଖୁଲିଥିଲା ଆଜି, 2 ଦିନ ହେଲା ଖୁଲିଥିଲା, ବାକି ଆଜି କେତେଟା ବନ୍ଦ କଲାନ, 10-12ଟା ଆଡ଼େ ବନ୍ଦ କରିଦେଲା ବାଗି ଲାଗୁଛେ, କାଏଁ କି ପାଏନ୍ ବହୁତ ଜୋର ଶୁଖି ବସଲାନ। ତ ଆମେ 40ଟା ଗେଟ୍ ଖୁଲଲା ଆମେ, ଲେକିନ୍ ହୀରାକୁଦ ଦେଖି ନାଇଁ ଗନୁ, ଗେଟ୍ ଦେଖି ନାଇଁ ଗନୁ, ମୁଇଁ ଦେଖି ନାଇଁ ଗନି କି ବବିକେ ଦେଖେଇ ନାଇଁ ନି। ତ ଇଟା ଆମେ ଯାଉଛୁଁ ବୁର୍ଲା, ଆର୍ ଦେଖମୁ କେତେଟା ଗେଟ୍ ଖୁଲଛେ ଟିକେ। ବହୁତ ଦିନ ହେଲା ଘରେ ଘରେ ବ୍ଲଗିଂ ଚାଲୁଥିଲା, ତ ବର୍ଷା ପାଗ ଲାଗି ଆଜି ବର୍ଷା ଟିକେ କମିଛେ ନା, 19 ତାରିଖ ଫେର୍ ଥରେ ଲଘୁଚାପ ଅଛେ, ତ ଦେଖୁଁ, ତ ଚାଲ। ସୋ ଫାଇନାଲି ଆମେ ହୀରାକୁଦ ପହଞ୍ଚି ଗନୁ। ତ ଏଛେନ୍ କେତେଟା ଗେଟ୍ ଖୁଲିଛେ ହେନ୍ତା ତ ଜଣା ନା ପଡ଼ବା ପାନି ଲାଗି, ତ ଫେର୍ ବି ଦେଖ। ସୋ, ତ ଏଛେନ୍ ଯାଉଛୁଁ ଇଟା ମିନାର ପାସ୍କେ, କାଏଁ ଯେ କି ହେନୁ ଦେଖି ପାରଲେ ଭଲସେ ନାଇଁ ଦିଶେ କେତେଟା ଗେଟ୍ ଖୁଲିଛେ ଯେ, କେତେଟା ଗେଟ୍ ଖୁଲିଛେ ଆମେ ବି ଜାନି ନା ପାରବାର୍ ତାହେଲେ, ଜାନିଛ ତ, କେତେଟା ବନ୍ଦ କରିଛେ, କେତେଟା ଖୁଲିଛେ ବୋଲି। କାଏଁ ଯେ କହ ତ, ଇଆଡ଼ୁ ଧୂଆଁ ଧୂଆଁ ପୁରା ପାଏନ୍ରେ ଯେନ୍ତା ଧୂଆଁ ଧୂଆଁ ଦିଶସି, ତ ହେଥିର୍ଲାଗି ଜଣା ନାଇଁ ପଡ଼େ। ଫେର୍ ବି ଇନର୍ଟା ଚାର୍ ପାଞ୍ଚଟା ଖୁଲିଛେ ବାଗି ଲାଗୁଛେ। ଆଉ ହୀରାକୁଦ, ଇଟା ବୁର୍ଲାର, ଆଉ ହୀରାକୁଦ ସିଆଡ଼ର୍ଟା 10-12ଟା, ସିଆଡ଼ର୍ ଟିକେ ବେଶୀ ଖୁଲସି। ତ ଦେଖୁଁ, ମିନାର ଉପରୁ ସାୟଦ୍ ଜଣା ପଡ଼ିପାରେ। ତ ଚାଲ। ତ ଆମେ ପହଞ୍ଚି ଗନୁ ମିନାର, ଆଦେ ମିନାର। ତ ଇନ ଦେଖିପାର ଭ୍ୟୁ ଆମର ବୁର୍ଲାର। ତ ଇନ ଆଗ ବହୁତ ସାରା ଆଲବମ୍ ସୁଟିଂ ହେଇଛେ, ବହୁତ ସମ୍ବଲପୁରୀ ଆଲବମ୍ ବହୁତ ସାରା ସୁଟିଂ ହେଇଛେ। ତ ଏଛେନ୍ ଯିମୁ, ଇନ ଟିକେଟ୍ ହଉଛେ 2 ଟଙ୍କା ଲେଖା, ମିନାରକେ ଚଢ଼ବାର୍ ଲାଗି, ପାର୍କକେ ଢୁକବାର୍ ଲାଗି। ତ ଜଣକୁ 2 ଟଙ୍କା। ତ ଚାଲ ଯିମା। ତ ଇଟା ଆମେ ଟିକେଟ୍ କଟେଇ ସାରିଦେନୁ। ହଁ, ଫାଡ଼ି ଦେବି। ବେସ୍। କିଏ ଜାନେ, ପଚରାବ ଏଟା ପର୍ସନାଲି। ତ ଇନୁ ମିନାର ତ ନୁହେଁ ଚଢ଼ୁଁ ତାଲି, ବାକି ଇନୁ ଦେଖ ଟିକେ ଟିକେ ଦିଶୁଛେ, ଆଠଟା ଗେଟ୍ ଖୁଲିଛେ ବୋଲି ପୁରା ଦିଶୁଛେ। ତ ଦେଖଲ, ଇନୁ ଦିଶୁଛେ ଆଠ ନଅଟା ଗେଟ୍ ଖୁଲିଛେ ବାକି। ଏଛେନ୍ ଉପର ଚଢ଼ମୁ, ଏତେ ଉପର ପୁରା ଇଟା। ଇଟା ଉପର ଚଢ଼ବ ବେଲେ ସାପ୍ ବାଗି କିନ୍ଦ୍ରି ତେଲ୍, କିନ୍ଦ୍ରି ତେଲ୍, କିନ୍ଦ୍ରି ତେଲ୍, କିନ୍ଦ୍ରି ତେଲ୍ ଯାଉଥିବ। ବାକି ଉପରଟା ନାଇଁ କିନ୍ଦ୍ରେ, ଆମର ସେ ମିନାରର, ଏଇ ମିନାରର କିନ୍ଦ୍ରିସି ବୋଇଲେ ମେସିନ୍ ଦ୍ୱାରା କିନ୍ଦ୍ରା ହେସି। ଆଡ଼ଟା କାଏଁ ଯେ ନାଇଁ କିନ୍ଦ୍ରେ ଯେ କିଏ ଜାନେ। ତ ଆମର ଇଟା ହେଲା ଜବାହର ମିନାର। ଭିଡ଼ ଦେଖି ପାରବ, ଫୁଲ୍ ଭିଡ଼ ଅଛନ୍। ଟିକେ ଅନ୍ଧାରେ ଦିଶବା ନାଇଁ ଏ, ଦିଶି ଯା, ଦିଶି ଯା। ତ ଦେଖି ପାରବ ବହୁତ ଜୋର ଭିଡ଼ ଅଛନ୍ ଉପରେ। କିନ୍ଦ୍ରିବା, ଖାଲି କିନ୍ଦ୍ରିବର ଭାଇନା ହୋ ବି। ଖାଲି କିନ୍ଦ୍ରି ତେଲ୍ ଦେଖ, ସାପ୍ ବାଗି। ପୁରା ଧ୍ୟାନ ସେ ଏନ୍ତା ଚଢ଼ବ ବୋଲେ କିନି ମୁଡ୍ କିନ୍ଦ୍ରି ଯାଏସି। ବାକି ବିନା ଧ୍ୟାନରେ ଯିବ ଯେତେବେଲେ ଉପର ଯାଉଛ ବୋଲେ ଏନ୍ତା ଓ ହୋ ଏନ୍ତା ଯିବ। ଲେକିନ୍ ଧ୍ୟାନ ସେ ସିଢ଼ିକେ ଦେଖତେ ଯିବ ବୋଲେ ମୁଡ୍ କିନ୍ଦ୍ରି ଯାଏସି ପୁରା। ହେଇ ପରିମାତ୍ରାରେ କରି ଦେଇଛନ୍, କାଏଁ ହେଲେ କର୍ମା। ଆମର୍ ମିନାର ଭିତରେ ଦେଖି ପାରବ ଲଭ୍ ବର୍ଡସ୍ ମାନେ S+M ପୁରା ଯାତ୍ରା କରି ଦେଇଛନ୍ ନା ବୋ। କେନ୍ତା ଲାଗୁଛେ? ଏଇଟା ଦେଖି ପାରବ, ଇଆଡ଼େ ବଡ଼ ସିଢ଼ି। ଆଉ ଇଆଡ଼େ ପାତଲା ସିଢ଼ି ଦେଖ, ଛୋଟ ଛୋଟ ସିଢ଼ି। ଆଉ ଇନୁ ଦିଶୁଛେ ବି ହୀରାକୁଦ ଡ୍ୟାମ୍ ହାଦେ। ସୋ ଫାଇନାଲି ଆମେ ଉପର ପହଞ୍ଚି ଗନୁ। ଆର୍ ଆଠଟା ଗେଟ୍ ଖୁଲିଛେ, ଆଠଟା ମାନେ 40ଟା ଗେଟ୍ ଭିତରୁ ଆଉ ଇଆଡ଼େ ଆଠଟା ଦିଶୁଛେ, ବାକି ସିଆଡ଼େ କେତେଟା କି ଜାନେ। ଆଉ ଇଆଡ଼େ ଦେଖ ଭିଡ଼ ଦେଖ, ପୁରା ଜାମ୍ ହେଇଯାଇଛନ୍, ପୁରା ସେଲଫି ଉପରେ ସେଲଫି। ଆଉ ଏଇଟା କି ଯେ ଜାଗା ନା ମିଲବା ନା। ସୋ ଭ୍ୟୁ ଦେଖି ପାରବ, ଆମର ଯେହିଁ ଦେଖବ ଖାଲି ଚାହା ହି ଚାହା, ପୁରା ସବୁଆଡ଼େ ଚାହା। ଏଇଟା ଦେଖି ପାରବ, ପୁରା ଖାଣ୍ଟି ଚାହା, ଗ୍ରୀନ୍ ଜୋନ୍, ପୁରା ବ୍ୟୁଟିଫୁଲ୍ ହୋ। ଆଉ ଏଇଟା ତଲେ ବି ଲୋକ୍ ବାକ୍ ସେଲଫି ଫେଲଫି ହଉଛନ୍, ପୁରା ଗଜବ ଭ୍ୟୁ, ଯେତେ ଦେଖିଲେ ବି କମ୍ ହେ। ତ ଆମେ ଇନୁ ବାହାରନୁ ଭାଇ, ଫୁଲ୍ ଜୋର ଭିଡ଼ ପୁରା। ଯାର୍ ଦେଖି ଦୁଖା ସାଇଲା ସେ ତ ଲଟକି ଦେଇଛିନୁ, ହାୱା ଦଉଛେ ନା ସେଥିର୍ ଲାଗି। ତ ଯାଉଛୁ ଆମେ। ସୋ ଫାଇନାଲି ଅଧାନୁ ଅଧା ଦୂର ତକ୍ ଉତରି ଦେନୁ, ଫୁଲ୍ ଗହଦି ଗଲା ହୋ। 10 ମିନିଟ୍ ଲାଗି ଫେର୍ ଏଛେନ୍ ଗୁଟେ ପ୍ଲାଟଫର୍ମରେ ଅଟକି ଯାଇଛୁଁ, ଯେନ୍ତା କି ଆଉ ଟିକେ ଉତରିବାର ଅଛେ। ଇଟା ମଝିର୍ ସେଣ୍ଟର ଟିକେ ଗ୍ୟାପ୍ ଦେଇଛନ୍, ଲୋକ୍ ଟିକେ ଦେଖବେ ବୋଲି। ତ ଗୁଟେ ହାଦସାଟେ ହେଲା, ଏଟା ବବି ବତାବା କାଏଁ ହାଦସା ଯେ। ହାଦସା ହେଲା ବୋ, ବତା ତ ଟିକେ। ଲୋକମାନେ ପିଇ ପିଇକିରି ଆସି ଯାଇଛନ୍, ମୁହଁ ପୁରା ଗନ୍ଧୁଥାଏ, ଛି। ଗୁଟେ ଗୁଟେ ଲୋକ୍ ପିଇ ପୁଆ କରି ହେନୁ ପାର୍ଟି ସାର୍ଟି, ମିଠୁ ପାଉଚ୍ କରି। ଗୁଟେ ଗୁଟେ ଲୋକ୍ ହେନୁ ପାର୍ଟି ସାର୍ଟି କରିକିରି ଇଆଡ଼ୁ ପଲେଇଛନ୍ ବୋଲେ, ହେଇ ଗୁଟେ ରୋଡ୍ ତ ସବ୍ ଯିବ ବୋଲେ ଟିକେ ପୁରା ସ୍ମେଲ୍ ଦେଇ ଦଉଛେ ହୋ। ବ୍ରାଣ୍ଡ ଫ୍ରାଣ୍ଡ ପିଇଲେ କାଣା କି ଟିକେ ବଞ୍ଚି ପାରସୁଁ। ମିଠୁର ତ ବହୁତ ଜୋର ସ୍ମେଲ୍ ଦେସି। ତ ଏଇଟା ହିଁ ଗନ୍ଧି ଯାଉଛେ, ଝାଲ ଫାଲ ଗନ୍ଧି ଯାଉଛେ ବୁଲଟୁ। ସୋ ଫାଇନାଲି ଏଇଟା ଆମେ ଚାଲନୁ ଘର ଆଡ଼େ। କିଛି ବୋଲେ ଏ ସାପଟେ, ସାପଟେ, ସାପ। ଓ ସାପଟେ ଚେପା ହେଇଛେ, ବୋଲେ ଚେପେଇ ଦେଇଛେ କିଏ ଗୁଟେ। କାଏଁ ସାପ? ବାଭନି ନା? ବାଭନି। ବାଭନି ସାପଟେ ଥିଲା, ଚେପେଇ ଦେଇଛେ କିଏ। ତ କାର ଗୁଟେ ବାଲାଟେ ଚେପେଇ ଥିବା। ସୋ ଏଇଟା ଯାଉଛୁ ଘରକେ, କିଛି ଏନ୍ତା ଖାସ୍ ବୋଲେ ପାଏନ୍ ଦେଖି ଖାଲି ଆଇଥିନୁ। ଆଉ ପାଏନ୍ ଦେଖିଥିନୁ, ଲେକିନ୍ ପାଏନ୍ ବାହାରିଗଲା ମୁହଁନୁ, ଦେଖ ଝାଲ ବାହାରିଗଲା। ତ ଆଉ ଜିରୋ ପଏଣ୍ଟ ଆଡ଼େ ନାଇଁ ଯାଉଁ ଭାବୁଛୁ, କାଏଁ ହେଲା ଯେ କି ଏଛେନ୍ ହିଆଡ଼େ ଗଲେ ହେଇ ପାଏନ୍ ହିଁ ଦେଖବ। ଆଉ ଯେନୁ ଆମେ ପିକନିକ୍ ନେକ୍ସଟ ଭିଡ଼ିଓ ଗୁଟେ ବ୍ଲଗ୍‌ରେ ପିକନିକ୍ କରିଥିନୁ, ହେ ଜାଗା ତ ପୁରା ପେକ୍ ହେଇଯାଇଥିବା, ଯେନ୍ କହିଥିଲି ଜାଗା ତ ପାଏନ୍ ଆଏସି ବୋଲି, ତ ହେ ଜାଗା ପୁରା ଏଛେନ୍ ପେକା ପେକ୍ ହେଇଯାଇଥିବା। ତ ଏଇଟା ଆମେ ଚାଲନୁ ଘର ଆଡ଼େ, ତ ଟାଟା। ନାଇଁ ନ ମାଲ୍, ଆପଣକେ ନାଇଁ କହେମି ହେଲେ ଆପଣ ଖରାପ ଭାବବେ ଲାଗି। ସରିଯାଇଛେ ନା? ହଁ, ନାଇଁ ନ ଦେଖ। ହଁ, ଅଛେ ତ ଯାକି ଯେତେ। ନାଇଁ ନ କହ ସଜି। କୁଲଫି ଖାଇବ ବୋଲେ କହ। ଚୋକୋବାର ନାଇଁ ନ? ନାଇଁ ନ। ଏନ୍ତା ଅଥା ଦୁନିଆରେ ଏଛେନ୍ ହେବା ଆଇସ୍କ୍ରିମ୍ ପାର୍ଟି, ନାଇଁ କେଁ? ଏ ଜୁଜୁଡ଼େ ଖାଉଛେ, ଜୁଜୁଡ଼େ ଘିନିଛେ। ମୁଇଁ ଯେ ଗୁଟେ ସରେ ପାରମି କି ନାଇଁ କି ଜାନେ, ଏଛେନ୍ ଜଷ୍ଟ ତେତେଲ୍ ଖାଇତେଲ୍ ଆଇଛେଁ। ଏଛେନ୍ ତେତେଲ୍ ଖାଇଛେଁ ବୋଲେ ଦାଁତ ଟିକେ କେଟକେଟାସି, ବେଶୀ ତେତେଲ୍ କି ବେଶୀ ଖଟା ଖାଇଦେଲେ ଦାଁତ ଟିକେ ଟର୍ କରସି ବୋଲେ ତେତେଲ୍ ଖାଇଛେଁ। ଏ ଦେଖ, ଜରିରେ ଅଧା ଜରି ଆନିଥିଲା ବବି, ଖାଇତେଲ୍ ଯିମା, ଖାଇତେଲ୍ ଆଏମା ବୋଲି, ତ ଅଧା ଖାଇନୁ ଆର୍ ଦାଁତ କେଟକେଟେ ଗଲା, ମୁଇଁ ତ ନାଇଁ ଖାଇ ପାରଲି। ବାକି ଫେର୍ ବି ଦେଖ ବବି କେନ୍ତା ଖାଇଦେବା ଦେଖ। ଦାଁତ ନାଇଁ ଲାଗବାର୍ ବୋ ସେନ୍ତା? ଲାଗୁଛେ। ଲାଗୁଛେ ନା? So finally हम हमारा घर बा पहुंच गए हैं और व्यू देख सकते हो। ଫୁଲଟୁ ଘିଡ଼ି ଘିଡ଼ି ଚୁଡ଼ି ଚୁଡ଼ି ହେଇ ବସଲାନ ରେ ବାବା, ବଢ଼େ ମେଘଟେ ଉଠେଇଛେ ଇଟା। କାଏଁ କି ଆଜ୍ ଆଏ ଶ୍ରୀକୃଷ୍ଣଙ୍କର ଜନ୍ମଦିନ, ଯେନ୍ଟା କି ଜନ୍ମାଷ୍ଟମୀ ନାଁରେ ଆମେ ପାଲିତ କରସୁଁ। ବୋଲେ ଆଜି ବର୍ଷା ନାଇଁ ହୁଏ ବୋଲି ମାନେ ନାଇଁ ସେ, ତ ଆଜି ଫୁଲଟୁ ବର୍ଷା ହେବା ରାତି। ତ ଘିଡ଼ି ଘିଡ଼ି ଚୁଡ଼ି ଚୁଡ଼ି ଗଲେ ଭିଡ଼ିଓରେ ଜନା ନାଇଁ ପଡ଼ବାର୍, ବାକି ଫୁଲ୍ ହାବା ପବନ ଷ୍ଟାର୍ଟ ହେଇ ବସଲାନ। ସୋ ଭିଡ଼ିଓଟା ଏତେ ଥିଲା। ମାନୁଛି କି ଆଜକାଲି ଭିଡ଼ିଓ ଟିକେ ଛୋଟ ଛୋଟ ହଉଛି, ଆଉ ବେଶୀ ଏଣ୍ଟରଟେନମେଣ୍ଟ ହେଇ ନାଇଁ ପାରବାର୍। କାଏଁ ହେଲେ ଯେ କି ଆଜକାଲି ଟିକେ ମୁଇଁ ଭଲସେ ବ୍ଲଗିଂ କରି ନାଇଁ ପାରବାର୍, ହେଇ ଡିପ୍ରେସନ୍ ମାଇଣ୍ଡରେ ହି। ଡିପ୍ରେସନ୍ ମାଇଣ୍ଡ ବୋଲେ ହେଇଟା ଯେନ୍ଟା ଲସ୍ ହେଇଛେ, ଯେ ଜାନିଛ, ଜାନିଛ, ଆଉ କେତେ ହେଲେ ଚର୍ଚ୍ଚା କରମି ଉଡ଼ିଛେ, ଉଡ଼ିଛେ ବୋଲି। ସୋ ହେଇଥିର୍ ଲାଗି ତ ଭଲସେ ଟିକେ ଏଣ୍ଟରଟେନମେଣ୍ଟ ମୁଇଁ କରି ନାଇଁ ପାରବାର୍। ତ ଫେର୍ ବି ଆମେ ଟ୍ରାଏ କର୍ମା ଆଜ୍ଞା, ବେଷ୍ଟ ନୁ ବେଷ୍ଟ କରବାର୍। ସୋ ଭିଡ଼ିଓ ଏତେ ହି ଥିଲା। ଭିଡ଼ିଓ ଭଲ୍ ଲାଗଲା ବୋଲେ like, comment and share and subscribe କରବାର୍ ନାଇଁ ଭୁଲବେ। ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍‌ରେ, तब तक के लिए ଜୟ ମା ସମଲେଇ।